ସମକୁ ମୋର୍ ଜୁହାର, ମୁଇଁ ଯଶସ୍ୱିନୀ, ସମ୍ବଲପୁରୀ କିଚେନ୍‌ର ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ମାର୍କେଟରୁ ଆମେ ଯେନ୍ତା ହେଣ୍ଡୁଆ ଘିନିକରି ଖାଏସୁଁ, ଆଜି ମୁଇଁ ଘରେ ଆପଣମାନଙ୍କୁ ସେ ହେଣ୍ଡୁଆ କେନ୍ତା ବନା ହେସି ଯେ ବତେଇକରି ଦେଖାମି। ପହେଲା ଆମେ ଇଟା ଆମର୍ ବାରିକେ ଆସିଯାଇଛୁଁ। ଦେଖୁନ୍, ଯେନ କି ଚାର୍ ପାଞ୍ଚଟା ବାଉଁଶ୍ ବୁଟା ଅଛେ, ତ ଇନ କିଛି ବାଉଁଶ୍ ମାନେ ଗଜା ହେଇଥିଲା, ଇତାକେ ପହେଲା ଆମେ କାଟିଦେମା। ଆଉ ଇନ ଦେଖୁନ୍, କାଟିକରି ଗଦଲା ହେଇଛେ। ଇତାର୍ ଛାଲିକେ ବହରେଇ ଦେମା, ଆଉ ତାର୍ ଭିତରେ ଯେନ୍ ଗଜାଟା ବାହାରବା, ସେତାକେ ଆମେ କାଟିକରି ଘରକେ ନେଇଯିମା। ଇନ ଦେଖୁନ୍, ଛାଲି ମାନେ କେନ୍ତା ଛଡ଼ାଲା ହେଇଛେ, ଆଉ ଇ ଛାଲି ଯେନ୍ ଅଛେ, ଇତାକେ ଛଡ଼େଇ ଦେସନ୍। ଆଗନୁ ତ କରଡି କେନ୍ତା ବନା ହେସି ଯେ ମୁଇଁ ଭିଡିଓ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ, ଆପଣମାନେ ନି ଦେଖି ବେଲେ ସେତାକେ ଯାଇକରି ଦେଖୁନ୍। ଦେଖୁନ୍, ଇନ ଗଜାମାନଙ୍କୁ ଏନ୍ତା ଛୋଟ୍ ଛୋଟ୍ କରି କାଟି ଦେଇଛୁଁ, ଆଉ ଇତାକେ ଦୁଇରୁ ତିନ୍ ଥର ସଫା କରି ପାଏନ୍‌ରେ ଧୁଇ ଦେଇଛୁଁ। ତ ଧୁଇ ସାରଲା ପରେ ପହେଲା ଯେନ୍ଟା କଅଁଲି ଅଛେ, ପୁରା ଧଲା ଅଛେ, ସେତାକେ କରଡି ବନାବାରେ ବ୍ୟବହାର କରାହେସି, ଆଉ ଯେନ୍ଟା ଟିକେ ବୁଢ଼ା ଅଛେ, ଶାଗୁଆ ଶାଗୁଆ ଦିଶୁଛେ, ଇତାକେ ହେଣୁଆ ବନା ହେବା। ତ ହେଣୁଆ ବନାବାର୍ ଲାଗି ଇନ ବାଉଁଶ୍ ଗଜାର ଚକି ପହେଲା କଟା ହେଇଛେ। ଆଗକାଲେ ତ ଢେଙ୍କିରେ କୁଟିକରି ହେଣୁଆ ବନା ହଉଥିଲା, ଆଉ ଏଛେନ୍ ଯେହେତୁ ଢେଙ୍କି ନିନ, ଷ୍ଟିଲର ଗୁଟେ ଗ୍ଲାସର ବ୍ୟବହାର କରିକରି ଆମେ ଇନ ହେଣୁଆକେ ଏନ୍ତା କାଟମା। ଦେଖୁନ୍, ଏନ୍ତା କରି କାଟମା। ଆପଣମାନେ ହେଣୁଆକେ ଯେତ୍କି କୁରକୁଟି କରବାର୍ ଲାଗି ଚାହୁଁଥିବେ, ସେତ୍କି ଟାଇମ୍ ତକ୍ ତାକେ କାଟବେ। ଦେଖୁନ୍, ଇଟା ଟିକେ କୁଟବାର୍ ଲାଗି ପଡ଼ବା। ଇଟା ଯେହେତୁ ଟିକେ ବଡ଼ ବଡ଼ ରହିଯାଇଛେ ଗୁଟେ ଗୁଟେ, ଦେଖିପାରୁଥିବେ। ତ ଆଉ 5-10 ମିନିଟ୍ କଲା ପରେ ଇଟା ପୁରା କୁରକୁଟି ହେଇଯିବା। ଆଉ ଇଟା ତ ଆପଣମାନଙ୍କର ସାଙ୍ଗେ ମୁଇଁ କଞ୍ଚା ହେଣୁଆ କେନ୍ତା କରି ବନା ହେସି ଯେ ସେୟାର କରୁଛେଁ। ଦେଖୁନ୍, ହେଇଗଲାନ। ଏଛେନ୍ ଆମେ ଇତାକେ ପ୍ଲାଷ୍ଟିକ୍ ନେହେଲେ କାଚର ସଫା ଜାର୍ ନେମା ଆଉ ସେଥିରେ ଭରମା। ଦେଖୁନ୍, ଇନ ମୁଇଁ ଅଧା ଭରିଦେଲିନ। ହାତ୍‌କେ ଏନ୍ତା ପୁରା ମୁଠା କରବେ ଆଉ ଇତାକେ ପ୍ରେସ୍ କରବେ ବେଲେ ଇଟା ଟିକେ ଭିତରକେ ଦବି ଯିବା। ଏନ୍ତା ପ୍ରେସ୍ କରି କରି ହିଁ ଭରବେ ବେଲେ ଏଥିରେ ବେଶୀ ଟିକେ ହେଣୁଆ ଧରାବା। ଆହୁରି ଟିକେ ଭରିଦେମା ଏଥିରେ ଆମେ। ଆଉ ଭରି ସାରଲା ପରେ ଇତାକେ 2 ଦିନ ତକ୍ ଡବାକେ ଉଲ୍ଟେଇ କରି ରଖିଦେମା, ତାର୍ ଖାପନିଟା ତଲ୍ କରିଦେମା, ଯେନ୍ଥିକି ଇଥି ଏକ୍ସଟ୍ରା ପାଏନ୍ ଥିବା ସେଟା ବାହାରି ଆସବା ଆଉ ସେ ପାଏନ୍‌କେ ପକେଇଦେମା। ତାରପରେ ଇତାକେ ଆପଣମାନେ ବର୍ଷେରୁ ଅଧିକା ଦିନ ତକ୍ ବି ରଖିକରି ଖାଇପାରବେ, ଇଟା ବିଲକୁଲ ବି ଖରାପ ନି ହଏ। ଇଟା ତ ହେ କଞ୍ଚା ହେଣୁଆ। ଯଦି ଆପଣମାନେ ଶୁଖା ହେଣୁଆ ବନାବାର୍ ଲାଗି ଚାହୁଁଛନ୍ ବେଲେ ଇତାକେ ଦଶରା ମାସେ ଯେନ୍ ଖରା କରବା, ପ୍ଲାଷ୍ଟିକର ଜରି ନେହେଲେ ଧଲା କପଡ଼ାରେ ଆପଣମାନେ ଇତାକେ ଖରାରେ ଶୁଖାବେ। ଆଉ ପ୍ରତି 4-5 ମିନିଟ୍‌ରେ ଥରେ ଲେଖା ତାହାକେ ଘାଣ୍ଟି ଦଉଥିବେ ଖରାରେ ଯେତେବେଲେ ଶୁଖାବେ, ନେହେଲେ ଇଟା ପୁରା କଲା ପଡ଼ିଯିବା ଯଦି ଘାଣ୍ଟି ଘାଣ୍ଟି କରି ନି ଶୁଖାବେ ବେଲେ। ତ ଆଶା କରୁଛେଁ ଆଜିର ଇ ଭିଡିଓ ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗିଥିବା। ଭିଡିଓ କେନ୍ତା ଲାଗଲା ଯେ କମେଣ୍ଟସରେ ବତାବେ। ଯଦି ଭଲ୍ ଲାଗିଥିବା ଗୁଟେ ଲାଇକ୍ କରିଦେବେ, ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରିଦେବେ। ଆଉ ଚ୍ୟାନେଲରେ କେହି ବି ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍। ଆଗକେ ଆସୁଥିବା ନୂଆ ନୂଆ ଭିଡିଓର ନୋଟିଫିକେସନ୍ ଠିକ୍ ଟାଇମ୍‌ରେ ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ସାଇଡ୍ ଆଡ଼େ ଆସୁଥିବା ବେଲ୍ ବଟନ୍‌କେ ପ୍ରେସ୍ କରି କରି ଅଲ୍ ଅପସନ୍‌ରେ କ୍ଲିକ୍ କରବାର୍‌କେ ନି ଭୁଲବେ। ରହିଲି, ଫେର୍ ଆସ୍ମି ଆଉ ଗୁଟେ ନୂଆ ଭିଡିଓ ନେଇକରି। ଜୁହାର।